ବରଷ୍ ପୁରି ଆସ୍ଲା ନା, ଇନେ ପୂଜା ଗୁଟେ ହେସି, ସେ ଗାଁର୍ ଝାକର୍ର ଦେଖା ନି କି ଦର୍ଶନ ନି। ଇ ବର୍ଷ ପୂଜା କେନ୍ତା ହେବା ଯେ ସେ କୁଲଦେବୀ ମା ଏକାନ୍ ଜାନବେ। ପ୍ରଭୁ। ହଏ ହୋ, ଗାଁର୍ ଗଅଁଟିଆ ତ ତମେ, ତମେ ସବୁ କଥା ନାଇଁ ବୁଝଲେ ଆର୍ କିଏ ବୁଝବା? ହେ ଝାକର୍‌କେ ବି ଜାଣବାର୍ କଥା କି ନାଇଁ ଯେ ଆମର୍ ଏଡ଼କି ବଡ଼ ତେହାର୍ ଗୁଟେ ଆସୁଛେ ବୋଲିକିନା। 15 ଦିନ୍ ଆଗରୁ ଆସିଥିଲେ ନାଇଁ ହେଇଥିତା କେଁ? ହଉ ଛାଡ଼୍, ମୁଇଁ ଖେତ୍ ଆଡ଼େ ଟିକେ ଯାଇକରି ଆସୁଛେଁ, ହେଲା? ଗଅଁଟିଆ ଆଜ୍ଞା, ଓ ଗଅଁଟିଆ ଆଜ୍ଞା, ଗଅଁଟେନ୍ ଜୁହାର୍। ଜୁହାର୍, ଜୁହାର୍। ନନୀର୍ ବା ତ ହେ ଖେତ୍ ଆଡ଼େ ଯାଇଛନ୍। ସେ ଧର୍ନୀ ପୂଜା ବିଷୟରେ କଥାବାର୍ତ୍ତା ଟିକେ ହେବାର୍ ଥିଲା ତ। ଏ ବାବୁ, ଶୁନ୍ ତ। ଆଜ୍ଞା ଜୁହାର୍, ଗଅଁଟେନ୍ ଜୁହାର୍। ଜୁହାର୍, ଜୁହାର୍, ଜୁହାର୍। ଯା ତ, ଆମର୍ ନନୀର୍ ବାପା ଖେତ୍‌କେ ଯାଇଛନ୍, ଟିକେ ଡାକିକିନା ଆଣିଦେବୁ ତ। ହଉ ଗଅଁଟେନ୍, ଯାଉଛେଁ, ଜୁହାର୍। ଗଅଁଟିଆ ଆଜ୍ଞା ଜୁହାର୍। ଜୁହାର୍ ବାବୁ, ଜୁହାର୍। ଗଅଁଟେନ୍ ଡାକୁଛନ୍। ହଁ, ଠିକ୍ ଅଛେ, ତମେ ଚାଲ, ମୁଇଁ ଆସୁଛେଁ। ହଉ ଆଜ୍ଞା। ଗଅଁଟିଆ ଜୁହାର୍। ଜୁହାର୍ ବାବୁ, ଜୁହାର୍। ଆର୍ ଭଲ୍ ଅଛ? ହଁ, ଭଲ୍ ଅଛେଁ। ମୁଇଁ କାଣା କହୁଥିଲି କି, ଇ ବର୍ଷ ଆମର୍ ଧର୍ନୀ ନେ ପୂଜା ଗୋଟେ ହେସି, ତମେ ତ ଜାନିଛ। ପାଞ୍ଜି ଖଡ଼ି ଗୋଟେ ଦେଖତ ବେଲେ ଭଲ୍ ହେତା ଯେ ଗାଁର୍ କୁଲଦେବୀ କାଣା ଚାହୁଁଛନ୍, ଆମେ ବି ଜାନି ପାରତୁଁ, ସେ ହିସାବରେ ପୂଜା ପାଠ କରତୁଁ। ପାଞ୍ଜି ଖଣି ମୁଇଁ ସବୁ ଦେଖଲି ନା, ମେଢ଼ି ପଟକ୍ ଲାଗ୍ବା, ହେଟା ବି ତମର୍ ଘରୁ ନକା ଯିବା, ଆରୁ ଗାଁର୍ ଲୋକ୍ ଯାହା ବିଧି ବିଧାନ ଦେବେ ସେଟା ତ ଲାଗ୍ବା ଆଉ। ଝାକର୍ ବାବା ଜୁହାର୍। ହଁ, ହଁ, ଭଲ୍ ଥା, ଭଲ୍ ଟୁକୁଲ୍ ଗୋଟେ ମିଲୁ। ଇ କାଣା ଭାବୁଛେ? ଏ ବାବୁ। ହଁ, କେନ୍ ଦୁନିଆ ନେ ଗଲୁ? ଗଣା ଆଜ୍ଞାକେ ଦେଖା ଦୁଖି କଲୁ କେଁ? ହେ ଆଜ୍ଞା, ଦେଖ। ଗଣା ବାବା, ଓ ଗଣା ବାବା। ହଁ, ଝାକର ବାବୁ, କହ। ନମସ୍କାର। ନମସ୍କାର। ଘଟିଆ ଆଜ୍ଞା ତମକେ ଡାକିଛନ୍। ହଁ। କେ ଯିବ ଆରୁ। ଠିକ୍ ଅଛେ, ଚାଲ, ମୁଇଁ ଆସୁଛେଁ। ହଁ। ଏ ଆମଚୋର, ଏ ଆମଚୋର ଧର, ଏ ଆମଚୋରକେ ଧର। ହେ, ଗଣା ବାବୁ, ଜୁହାର, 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 ଜୁହାର। ମୁଇଁ କାଣା ବୋଲୁଥିଲି କି, ଝାକର ବାବୁକେ ଡକେଇ ପଠେଇଥିଲ ପରେ? ଡକେଇ ପଠେଇଥିଲି ଯେ। ବରଷକେ ଥରେ ଧରନୀନେ ପୂଜା କରସୁଁ ତ, ନେଇ ଜାନ ତ। ଗାଁର ସବୁ ଲୋକମାନକେ ଟିକେ ଜଣେଇ ଜୁଣା ଟିକେ ଦେତ ବେଲେ ଭଲ୍ ହେତା। ହଁ, ଠିକ୍ ଅଛେ, କହୁଛ ବୋଲେ ମୁଇଁ ବେଲ୍ ଉଠୁ ଉଠୁ ସବୁ ଗାଁ ଗାଁ ବୁଲିକିନା କହିଦେବି ଆରୁ ଯାହା କର୍ମା ଆରୁ। ଠିକ୍ ଅଛେ। ହଁ, ଠିକ୍ ଅଛେ, ଠିକ୍। ହଁ, ହଁ। ହଁ। ସତେ କେଁ? ହଁ। ଏ ଭୋଲା ବୁଆ। ଆ ତ ବୁଆ। ଆ ତ ଟିକେ ଆ। କାଁ ପଡ଼ିଥିଲା ତୋର ବେ? ଏ, ଆମର ବୁଢ଼ୀ କହୁଥିଲା କି ନାଇଁ? ଭଲ୍, ଭଲ୍। ତୁଇ ଭଲ୍ ଗାନା ଗାଇଛୁ ପରେ। ମୋର୍ ବୁଢ଼ୀ ଶୁନିଛେ। ଗାଁ ଲୋକ୍ ସବୁ କହେସନ୍। ସେଇ ବର୍ଷ ଆମର ଧରନୀନେ ଯଦି ବୋଲେ ଗାନା ପଦେ ଗାଇଛୁ ବୋଲେ ଆମର ଯେତେ ବି ଧରନୀ ପୂଜା ହେଲେ ହଁ। ଗାନା ବାଜନା କରବାର୍ ଲାଗି ତ ମୁଇଁ ଏକା। ହଏ। ମୁଇଁ ଗୀତ୍ ଗାଇଲେ ଝାଂଗରି ମାନେ ଯେତେ ନାଇଁ ଅଛନ୍। ହଁ, ହଁ। ଦେସେ। ହେଟା ବି ତ ମୁଇଁ ବି ଚାହୁଁଛେ। ହଁ। ଇ ବର୍ଷ ଟିକେ ଏନ୍ତା ଧୁମଧାମରେ କର୍ମା ଯେ, ହଁ, ବହୁତ ବଢ଼ିଆ ଲାଗବା। ହଁ? ବହୁତ ବଢ଼ିଆ ଲାଗବା ବୋଲୁଛେ। ହେଟା ତ କହେବାର୍ ପଡ଼୍ସି ନା ଦାଦା। ହଁ, ଫିର୍ ବି ଗାନା ପଦେ ଭଲ୍ କରି ଗାଇବ ଏ ବର୍ଷ। ଫିର୍ ବି ନାଇଁ ବୋଲଲେ, ମୁଇଁ ଏନା ଗାଇମି ଆର୍ ଝାଂଗରି ମାନେ ନାଚବେ ନା। ହଉ, ଠିକ୍ ଅଛେ ଦାଦା। କହିଲୁ ଯେ ଖୁସି ହେଲା। ଖାଲି ସେ ଝାଂଗରି ଝାଂଗରା ମନକେ ଖାଲି ଯୁଗାଡ଼ କରିଥା। ହଁ, ହେଟା ମାନେ ଚିନ୍ତା ନାଇଁ କର ନା, ମୁଇଁ ସବୁ ଲୋକକେ ଯୁଗାଡ଼ କରିଥିବି ନା। ହଁ। ସବୁ ଲୋକର ପୁରା ଗାଁ ନେଇ ଅଟା ମାନେ ପୁରା ଲଟକି ଯାଉଥିବାର ଅଛେ, ହେନ୍ତା ଗାନା ପଦେ ଗାଇବୁ, ହେଲା? ତୁଇ ଗାଇଲେ ପାଖର ଗାଁର ଲୋକ ଶୁନି ଆସେ। ହେଟା ପୁରା ମୁଇଁ ଦେଖବାର ଅଛେ, ହଏ, ତୋର କଲା ଆଜି ଯେନ୍ତା କରିବି ଦେଖବି, ହଏ। ଆର୍ ଆଜି ଯେନ୍ତା କରିବି ଆ ଟିକେ। ଆଇବି ହୋ। ତୋର ସବୁ ମୁଇଁ ବୁଝିବି, ହେଲା? କାଠ ଖଣା ଆନି ଯାଇଥିଲି ଚୁଲିକେ। ହଁ, ହଁ, ଭଲ ଅଛୁ ତ? ହଁ, କାଠ କୁଟ କିଛି ନାଇଁ, ନାଇଁ ଥିଲେ କାଠ ଖଣା ଆନି ଯାଇସି ବୋଇଲେ। ଯାଇସି ତ। ହଁ, ଠିକ୍ ଅଛି, ଠିକ୍ ଅଛି। ତୋର ବହ ମକେ ଡାକୁଥିବା। ଖାଲି ବହ, ବହ ହଉଛି। ହଉ, ହଉ, ହଁ, ହଁ। ଆଇବୁ ହେଲା? ହଁ, ହଁ। ଦେଖ, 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 ଜଲଦି ଟିକେ ଆଇବୁ। ହଁ, ହଁ। କହିଦେଲି, ହାଁ? ବୁଝିଛୁ? ଏଇ ବର୍ଷ ପୁରା ଅଟା ମତେ ହଲେଇ କରି ପୁରା ସବୁ କରିଦେବି। ମା, ଇ ଚପା କେନେ ଗଲା? ହଁ, ଯା, ହେନ୍ତା ପାଣି ଦେ। ବାଃ, ଆଜି ସେ କାଠ ଦୁଇ ଖଣ୍ଡ ଆନଲି ଯେ ଗୋ। ସେ ଟଙ୍ଗିଆ, ନାଇଁ, ସେ ଧାର୍ ନାଇଁ, ନାଇଁ, ଟଙ୍ଗିଆ, ଇଟା ତ ଯେତେ ମଜା ହେଲେ ବି ନାଇଁ, ସେ ଲୁହରା ତ ନାଇଁ ନା, ଆରୁ କେନେ ଯେ ସେ ତାର ଯା, ପକାଲ। ମା ଗୋ, ମୋର୍ ମୁଡ଼୍ ଥିନେ ଦେଖିଦେ, ମୋର୍ ମୁଡ଼୍ ଖୁବ୍ କରକରିଲାନ। ଏ ନନୀ, ଗାଁର୍ ପରବ୍ ଆସୁଛେ, ଘର୍ ଦୁଆର୍ ଟିକେ ଭଲ୍‌ସେ ଲିପାପୋଛା କରିଥିବୁ। ସବୁ ବଛର୍ ଗାଁ ଗଅଁଟିଆ ଆମ ଘରନୁ ଖଲି ଦାନରେ, ଇ ବଛର୍ ବି ନେବେ, ହେଥିର୍ଲାଗି ଅଧିକା ଟିକେ କରିଥିବୁ, ଦେଖ୍ ନନୀ। ବାବୁ ଡମରୁ, ଏ ବାବୁ ଡମରୁ, ବୁଆରେ ଖରା, ଏ ବାବୁ ଡମରୁ। ହଁ, କିଏ? ଗଠିଆ ଆଜ୍ଞା, ଜୁହାର। ଜୁହାର, ଜୁହାର, ଜୁହାର। ଭଲ୍ ଅଛ? ହଁ, ତମର୍ ବାପା କାଇଁ ଗଲେ? ଆମର୍ ବା ତ ସିଆଡ଼େ ଯାଇଛନ୍, କାଣା କାମ୍ ଥିଲା ବୋଲେ କହ। କାମ୍ ଥିଲା ନା ବାବୁ, ତମର୍ ଘରୁ ତ ମେଢ଼ି ପଟେ ନେସୁଁ ବର୍ଷକେ ଥରେ, ତମେ ତ ଜାନିଛ। ଇ ବର୍ଷ ବି ନେବାର୍ ଥିଲା ପୂଜା କାଜେ। ତ ସେ ଯୋଗୁରୁ ତମର୍ ବାପା ସାଙ୍ଗେ କଥା ହେବାର୍ ଲାଗି ଆସିଥିଲି। ହଁ, ଠିକ୍ ଅଛେ, ଆମର୍ ବା ଆସ୍ଲେ କହିଦେବି। ହଉ, ଠିକ୍ ଅଛେ, ହଁ, କହିଦେବୁ, ହଁ? ଜୁହାର ଆଜ୍ଞା। ହଁ। ଭାଇ ଖରା। ଜିତୁ, ଏ ବାବୁ ଜିତୁ। ହଁ ଗା ବା, ଆଇଲୁ କାଁ? ଏ ବୁଆ, ଆଇଲି ବୁଆ, ପାଏନ୍ ଟିକେ ଆନ୍, ପିମା। ଚାଲ୍ ଗା ବା, ପେଟ୍ ଦେ ମୁଟା ଖାଏମା। ଚାଲ୍ ଖାଏମା। ହଁ ବା, ସେ ଗଁଠିଆ ଆଜ୍ଞା ଆଇଥିଲେ ଆରୁ ମେଢ଼ି ଲାଗି କାଣା କାଣା କହୁଥିଲେ ମତେ। ଗଁଠିଆ ଆଜ୍ଞା ଆଇଥିଲେ କେଁ? ହଏ। ଭଲ୍ କରି କଥା ହେଲୁ ତ? ଓହୋ, ସେ ପର୍ବର ଛିଲ୍ ମେଢ଼ି ଲାଗି କେଁ? ହଏ, ମୁଇଁ ତାର୍ ଘରକେ ଯିବି ନା। ହଁ, ଚାଲ୍, ଖାଏମା। ହଁ। ଗଁଠିଆ ଆଜ୍ଞା, ଜୁହାର୍। ଜୁହାର୍ ବାବୁ, ଜୁହାର୍, ଜୁହାର୍। ଭଲ୍ ଅଛୁ? ହଏ। ତୋର୍ ଘରକେ ଯାଇଥିଲି ଗା, ତୋର୍ ପିଲାକେ କହିଦେଇଥିଲି, ତୋର୍ ପିଲା କହିଦେଲା ତ? ହଏ, ମତେ କହେଲା ଯେ ଆମର୍ ବାବୁ। ଠିକ୍ ଅଛି, ଠିକ୍ ଅଛି। ବଢ଼ିଆ ଅଛେ ଗା, ଯେନ୍ଟା ଭାବିଥିଲି ଆକ୍ଚୁଆଲି ସେଟା ଏକା ଆନିଛୁ। ବହୁତ ବଢ଼ିଆ ହେଇଛେ, ବହୁତ ଭଲ୍ ଲାଗଲା। ନନୀର୍ ମା। ହଁ ଗୋ। ନନୀର୍ ମା, ପଇସା ଆନ୍ ତ। କେତେ ପଇସା ହେଲା ବାବୁ, କହ ତ? ଆଜ୍ଞା, ଆପଣ ତ ଜାଣିଛ, ସବୁ ବର୍ଷ ଦେସ, ଏଇ ବର୍ଷ ଆପଣ ହଁ, ହଁ, ଠିକ୍ ଅଛି। ନେ ବାବୁ, ନେ। ହଁ, ଖୁସି ଅଛୁ ତ? ଠିକ୍ ଅଛି, ଚଲବା ଆଜ୍ଞା। ହଁ ବାବୁ, ଯା। ଚଲ୍, ଚଲ୍, ଇଆଡ଼େ ଚଲ୍। ର ବୋ, କାଇଁ ଯାଉଛୁ ଯେ, ଇଆଡ଼େ ଆ। ତୁଇ ବି ଦେଖନୁ। ଏନେ ଥା। ମା ଗୋ। ହଁ ନନୀ। ମୁଇଁ କାଠ୍ ବେଢି ଯାଉଛେଁ। ହଁ ନନୀ, ଭଲସେ ଯିବୁ, ଭଲସେ ଆଇବୁ, ବେଲ୍ ଥଉ ଥଉ ପଲେଇ ଆସବୁ। ମା ଗୋ। ଆସ୍ଲୁ ଝି? ହଏ। ଗଁଟିଆ ଆଜ୍ଞା, ଓ ଗଁଟିଆ ଆଜ୍ଞା, ଗଁଟିଆ ଜୁହାର୍। ଜୁହାର୍, ଜୁହାର୍। ଭଲ୍ ଅଛ? ଆସ୍ଲ ତ? ଆସ, ଆସ। ଏ ନନୀ। ହଁ ଗୋ ମା। ପୂଜା ସାମାନ ସବୁ ରେଡି କରିଛୁ? କାଁ ହେଲା ଯେ? ଝାକର୍ ବବା ଆସୁଥିବେ ପରେ, ମେଢ଼ି ପୂଜା ଅଛି। ହଁ, ହଁ, ଠିକ୍ ଅଛି। ଆରେ ମଲି, ମଲି, ମନର ମଲି, ମନ ମଇନା। ମଲି। ଆରେ ମଲି, ମଲି, ମନର ମଲି, ମନ ମଇନା ଦେଲୁ ବଲି, ଟାମଡ଼ି ହୁତଲି ମଲି। ଆଚ୍ଛା। ଆରେ ରଖଲେ ସିନା ପାଇମି କାହୁଁ, ରଖଲେ ସିନା ପାଇମି କାହୁଁ, ରଖଲେ ସିନା ପାଇମି କାହୁଁ। କେତେ? ଆରେ ରଖଲେ ସିନା ପାଇମି କାହୁଁ, ସପନ ଦେଖିଛେ କାଲି। ମଲି ମଲି ରେ ମଲି ଚିକନ କାଲି, ମଲି ମଲି ରେ ମଲି ଚିକନ କାଲି। ତୁଇ ତ ମୋର୍ ଦଦାର୍ ଶାଲି ହସୁଛୁ ଘଏତା ବଲି। ତୁଇ ତ ମୋର୍ ଦଦାର୍ ଶାଲି ହସୁଛୁ ଘଏତା ବଲି। ମଲି ମଲି ରେ ମଲି ଚିକନ କାଲି, ମଲି ମଲି ରେ ମଲି ଚିକନ କାଲି। ଆରେ ରସ ରସ ସର ରସ, ଆକ୍ତରିଆ ମାରି ବସ, କହଣି ଗଲା ବାସ। ଆରେ ରସ ରସ ସର ରସ, ଆକ୍ତରିଆ ମାରି ବସ, କହଣି ଗଲା ବାସ। ଆରେ ଫୁଲେ ଫୁଲେ ଭମର ବୁଲେ, ଫୁଲେ ଫୁଲେ ଭମର ବୁଲେ, ଫୁଲେ ଫୁଲେ ଭମର ବୁଲେ। ଆରେ ଫୁଲେ ଫୁଲେ ଭମର ବୁଲେ, କେତେ ତୁଇ କରିଛୁ ଆସ, କେତେ ତୁଇ କରିଛୁ ଆସ। ଚନାଲିଆ ହୋ ସାଙ୍ଗ ଧରଲା ସକେ, ଚନାଲିଆ ହୋ ସାଙ୍ଗ ଧରଲା ସକେ। ପାଏନ୍ ପି ଯାତେ ନଦୀ କେ ଲୁଥୁର ବନ୍ଧ ଅଛେ ପାଖେ। ପାଏନ୍ ପି ଯାତେ ନଦୀ କେ ଲୁଥୁର ବନ୍ଧ ଅଛେ ପାଖେ। ଚନାଲିଆ ହୋ ସାଙ୍ଗ ଧରଲା ସକେ, ଚନାଲିଆ ହୋ ସାଙ୍ଗ ଧରଲା ସକେ।